ଜୟ ମା ତାରିଣୀ, ଜୟ କୋଶଲ, ଜୟ ମା ମାଣିକେଶ୍ୱରୀ। ଆଜି ରୁକସାନା ବାନର ଇତିହାସ ଯୁଗେ ଯୁଗେ ରହିଗଲା, ଆଉ ତାର୍ ସ୍ମୃତିରେ ବହୁତ କିଛି ମାନେ ନ୍ୟୁଜ୍‌ର ରିପୋର୍ଟର ମାନେ ଯାଇକରି ତାର୍ ଇତିହାସକେ ରଖିଦେଲେ। ତାର୍ ଲାଗି ଗୁଟେ ବୃନ୍ଦାବନ ମେହେର ଆଜ୍ଞା ଗୀତ ଷ୍ଟୁଡିଓରେ ରିଲିଜ୍ କଲେ। ତ ରୁକସାନା ବାନର ଏନ୍ତା ଇତିହାସ ରହିଗଲା ଯୁଗେ ଯୁଗେ ତାଙ୍କର ସ୍ମୃତି। ମୃତ୍ୟୁ ହେଇଗଲା ସିନା, ହେଲେ ସ୍ମୃତିକେ ସେମାନେ ରଖିଦିଛନ୍ ଆଉ ବହୁତ ଅନେକ ଜାଗାରେ ତାଙ୍କର ଚର୍ଚ୍ଚିତ ହେଇଯାଉଛେ। ଆଉ ତାଙ୍କର ମା ଯେନ୍ଟା କି ତାଙ୍କୁ ଜନ୍ମ କରିଥିଲେ, ହେଲେ କର୍ମ ନାଇଁ ଦେଇପାରନ୍। କିନ୍ତୁ ଆଜି ଏପିସୋଡରେ ଜାନମା, ରୁକସାନା ଲୋକଙ୍କର ସମାଜ ସେବା ବି କରିଥିଲେ, ସମାଜ ସେବାର ତାଙ୍କର କର୍ତ୍ତବ୍ୟ କରିଥିଲେ। ଯେତେବେଲେ ଅସୁବିଧା ଥିଲା ବଲାଙ୍ଗୀର ସହରର, ଯେନ୍ଟା କି ଆପଣମାନକେ ଦେଖାମୁ, ସେନେ ଅଛନ୍ ଆଉ ଅନେକ ଲୋକର ମାନେ ସହାୟତା ବି କରିଛନ୍। ଆସନ୍ ଦେଖମା ରୁକସାନା ବାନର ତାଙ୍କର କାହାଣୀ। Let's dance, baby. Hello everyone, ଆସଲାମ ଆଲାଇକୁମ, ନମସ୍କାର। ମୁଇଁ ଆପଣଙ୍କର ରୁକସାନା, ଭବାନୀପାଟଣା, କଳାହାଣ୍ଡି, ଓଡ଼ିଶାରୁ କହୁଥିଲି। ଫିଲହାଲ ମୁଇଁ ଏବେ ଅଛେଁ ବଲାଙ୍ଗୀର ନେ। ଆର୍ ବଲାଙ୍ଗୀର ବସ୍ ଷ୍ଟାଣ୍ଡ ନେ ମୁଇଁ ପହଞ୍ଚିଲା ପରେ ମୁଇଁ ଦେଖିଲି କି ଇନେ କେତେ କର୍ମଚାରୀ ଇନେ ବସିଛନ୍ ଆର୍ ତାଙ୍କର କଥା ମୁଇଁ ଟିକେ ଆପଣମାନକେ ସେୟାର କରବାକେ ଚାହୁଁଛେଁ କି କାଁ ହେଲା ବସିଛନ୍, କାଁ ଯେ କି ଆପଣମାନେ ଜାଣିଛନ୍ କି ସମସ୍ତଙ୍କର କଥାକେ ମୁଇଁ ପହଞ୍ଚେଇସି। ଆରୁ ସେମାନେ କର୍ମଚାରୀ ଆର୍ କାଁ ଯେ ତାଙ୍କର ଦୁଃଖ କାଜେ ଏକା ବସିଥିବେ ନା। ତ ମୁଇଁ ସେଥିଗୁନେ ମୁଇଁ ଆସିକରି ଭିଡ଼ିଓ ବନଉଛେଁ, ତ ଆପଣମାନେ ଚାଲନ୍ ଶୁଣନ୍ କି ତାଙ୍କର ମ୍ୟାଟର୍ କାଣା ହେଇଛେ। ତ ଆମେ କହେମା, ଭଉଣୀ ଗୋଟେ ସାଙ୍ଗେ କଥା ହେମା ଫାର୍ଷ୍ଟରେ। ଭଉଣୀ, ତମର ନାଁ? ଅନୁପମା ହରପାଲ। କାଣା ହେଇଛେ, କାଁ ଯେ ବସିଛ? ଆମେ 2.5 ମାସ ହେଇଗଲାନ, ଦୀର୍ଘ 2.5 ମାସ ହେଇଗଲାନ, ଆମେ ପଇସା ପତର କିଛି ପାଇବାର୍ ନି, ଆମକେ ଦରମା ବି ଦେବାର୍ ନି। ଆର୍ ଆମେ ଯାହାର ପାଖେ ଗଲେ ବି ସେ କିଛି ଶୁନବାର୍ ବି ନି। ତମର ଇ ଲୋକର କଲେକ୍ଟର ଲୋକ ଗଲ? ହଁ, କଲେକ୍ଟର ନିକେ ବି ଯାଇଥିନୁ। ସମସ୍ତଙ୍କେ ଲେଖି କରି ଦେଲ? ହଁ, ଲେଖିକିରି ବି ଦିଆହେଇଛେ। କାଣା କହିଲେ, କିଛି ଜବାବ ଦେଲେ? କିଛି ନାଇଁ ଜବାବ ଦେବାର୍। କେତେ ମାସ ହେଲା ଦରମା ନାଇଁ ଦେବା? 2.5 ମାସ ହେଲା। ଆର୍ କହବି, ଆମେ ଯଦି କହମୁ ସେମାନଙ୍କୁ ବେଲେ ତମର ଦରମା ଦେଇକରି ତମକେ ଗହଳି ଦମୁ ବୋଲୁଛନ୍। ଇମାନେ ସବୁ ନିଜର ପେଟ୍ କାଜେ କରୁଛନ୍, ଆମର୍ କାଜେ କରୁଛନ୍। ଇମାନେ ସଫା ନାଇଁ କଲେ ଆମେ କେନ୍ତା କରି ଚାଲମୁ କି ଆମେ କେନ୍ତା ରହିମୁ? ଆମେ ଗାଁରୁ ବି ଆସୁଛୁଁ, ତ ଆମେ ଦେଖୁଛୁ ଗୁଟେ ଜାଗା ବସ୍ ଷ୍ଟାଣ୍ଡ ଏରିଆ, ତ ସଫା ସୁତରା ବି ହେବାର୍ ଦରକାର ହେ। ଇ ଲୋକେ ପୁରା ପ୍ରଶାସନକେ ବି କହେବାର୍ ଚାହୁଁଛେଁ, ଇମାନଙ୍କର କଥା ଶୁଣବାର୍ ବହୁତ ଜରୁରୀ। ଇମାନଙ୍କର ହେଲ୍ପ କରନ୍, ଆରୁ ସମସ୍ତଙ୍କ କାଜେ ଗୁଟେ ନିୟମ କରାଯାଉ। 2.5 ମାସ ହେଲା ଇମାନଙ୍କର ଦରମା ବି ନେଇ ମିଲବାର୍, ବହୁତ ଦୁଃଖର କଥା କି ପ୍ରଶାସନ ଇନେ ତାଙ୍କେ ଦେଖିକରି ବି ଅନଦେଖା କରୁଛନ୍। ଆରୁ ଯଦି ଇମାନକେ ପଇସା ଦେବେ ଆରୁ ଖେଦି ଦେବେ ବେଲେ ବହୁତ ଦୁଃଖର କଥା। ଇମାନେ କାମ କରି କରି ନିଜର ଘର ଚଲଉଛନ୍, ଆର୍ ଏତେ ବର୍ଷ କାମ, କେତେ ବର୍ଷ ହେଲା ନା କାମ କରି ଆସୁଛନ୍? 3 ବର୍ଷ ହେଇଗଲା। 3 ବର୍ଷ ହେଇଗଲା ନା ଇମାନେ କାମ କରି ଆସୁଛନ୍। ହେତେ ଦିନ କାହାକେ ସୋର୍ ନାଇଁ ପଡୁଥାଇ। ଏବେ 2 ମାସ କି 2.5 ମାସ ହେଲା ନା ଇମାନକେ ଦରମା ବି ନାଇଁ ଦିଆଯିବାର୍। ବହୁତ ଦୁଃଖର କଥା କି ପ୍ରଶାସନ ଇ ଜିନିଷକେ ଦେଖି ଦେଖି କର ଅନଦେଖା କରୁଛନ୍। ମୁଇଁ ପୁରା ପ୍ରଶାସନକେ ଅନୁରୋଧ କରବି ବଲାଙ୍ଗୀରର କି ଆପଣମାନେ ଇ ଜିନିଷର ସମାଧାନ କରନ୍ ଆର୍ ଇମାନକେ ହେଲ୍ପ କରନ୍ ବଲି କରି। କେନେ କହେମି? ତମର ନାଁ? ମୋର୍ ନାଁ ଅନ୍ତ ସୁନା। କହ, କାଣା ସମସ୍ୟା ହେଇଛେ କହ। ଇଟା 2 ମାସ ହେଲାନ ଦରମା, ଇ 2.5 ମାସ ହେଲାନ ଦରମା ନି ମିଲବା। ଆରୁ ଶୀତଳ ଷଷ୍ଠୀ ଗଲେ ନି ପାଇ ଦରମା, ରଥଯାତ୍ରା ବି ଦରମା ନି ପାଇ, ଇଟା ଶ୍ରାବଣ ଗଲା। ତମେ ଡେଲି ଡେଲି ଆସିକରି ଇନେ କାମ ରୋଜ ରୋଜ ସବୁ ଦିନେ ଆଉଛୁଁ ଆମେ ଡ୍ୟୁଟି କରି। ତମେ ସବକେ ଜଣେଇଲ? ହଁ, ଆମେ ଦେଇଛୁଁ ସବୁ। ମ୍ୟୁନିସିପାଲିଟି, ତହସିଲଦାର ସମସ୍ତଙ୍କୁ ଜଣେଇଛ? ହଁ, ଆମେ ଦେଇଛୁଁ ଆଜ୍ଞା ମାନକେ। ସବୁ ଲେଖି କରି ଦେଇଛନ୍, ଲେକିନ୍ କିଛି ଏବାର ତକ୍ ବି ନାଇଁ କର? ନାଇଁ, ନାଇଁ, ନାଇଁ। କଲେକ୍ଟରକେ ବି ଜଣେଇଲ? ହଁ, ଜଣା ହେଇଛେ। ମୁଇଁ ସମସ୍ତଙ୍କେ ଯେତେ ବି ଅନୁରୋଧ କରୁଛେଁ, ସମସ୍ତେ ଯେତେ ଜନତା ବି ଦେଖୁଛନ୍, ପ୍ଲିଜ୍ ସପୋର୍ଟ କରନ୍ ଇମାନକର୍। ଇମାନେ ଅଛନ୍ ବଲିକରି ଇ ଏରିଆ ପୁରା ସଫା ଥିଲା। ଏବେ ଗୁଟେ ଲୋକ୍ ଦରମା ପାଏବା କାଜେ ଗୁଟେ ଲୋକ୍ କାମ କରୁଛେ, ନିଜର୍ ଘର୍ ପରିବାରକେ ଚଲେଇବା କାଜେ କାମ କରୁଛେ। ଆର୍ ତମେ ଗଭର୍ନମେଣ୍ଟ ଯଦି ଏନ୍ତି କରବ ଇମାନକର୍ ସାଙ୍ଗେ ତ ବହୁତ ଦୁଃଖର କଥା। ଇମାନେ ଏତେ କଷ୍ଟରେ କାମ କରୁ ଆସୁଛନ୍ ଆର୍ ଉପର୍ ସେ ଇ ଜାଗାନେ ସେମାନେ ଧାରଣା ବସିଛନ୍, ବହୁତ ଦୁଃଖର କଥା। ଆପଣମାନେ ତାଙ୍କର୍ ସପୋର୍ଟ କରନ୍ ଆର୍ ଇମାନକର୍ ଜଲ୍ଦି ସେ ଜଲ୍ଦି ସୁନବାଇ କରନ୍ ଆର୍ ପୁରା ପ୍ରଶାସନକେ ବି କହେବାର୍ ଚାହୁଁଛେ କି ଆପଣମାନେ ହେଲ୍ପ କରନ୍ ବଲିକରି। ଆଇଛନ୍, ସେମାନଙ୍କରନୁ ବି କିଛି କିଛି ଶୁଣବାକେ ପାଉଛୁଁ। ତ ଇ ଜିନିଷ୍ ସେୟାର ହେବାର ବି ବହୁତ ଜରୁରୀ, ତ ଆପଣମାନେ ଶୁଣନ୍। ଭାଇ, ତମର ନାଁ? ମୋର୍ ନାମ ହଉଛେ ମେଘରାଜ ଜୈନ। ବଲାଙ୍ଗୀରରେ ବସ୍ ଷ୍ଟାଣ୍ଡ ପଙ୍ଖା ମାନେ ଦେଇଛନ୍, ସେ ପଙ୍ଖା ମାନେ ଗୋଟେ ଚାଲବାର୍ ନାଇଁ। ଦ୍ୱିତୀୟ ନମ୍ବର ଲାଟ୍ରିନ୍ ବାଥରୁମ୍ ବନେଇଛନ୍, ସବୁ ଭାଙ୍ଗି ଭଙ୍ଗା କରି ପଡ଼ିଛେ, ସେମାନେ କେ ସଜାବାର୍ ନାଇଁ। ତୃତୀୟ ନମ୍ବର ଆମର ପାଣି ପାଇଁ କିଛି ସୁବିଧା ନାଇଁ, ପାସେଞ୍ଜର ମାନେ ସବୁ ଅସୁବିଧା ହଉଛନ୍। ପଙ୍ଖା ମାନେ ତ ସବୁ ବିକି ଖାଇଲେନ, କେନ୍ସି ପଙ୍ଖା ଗୁଟେ ନାଇଁ କି ଲାଇଟ୍ ନାଇଁ, କିଛି ନାଇଁ। ବୁଝଲେ କି ନି? ସିକ୍ୟୁରିଟି ଗାର୍ଡ ମାନକେ ପଇସା ମିଲି ଯାଉଛେ, ଲେକିନ୍ ଆମର ଲେବର କମ୍ପ୍ଲେନ୍ କଲେ କି ନାଇଁ? ଆମେ କମ୍ପ୍ଲେନ୍ ମାନେ ପାଞ୍ଚ ଛଅ ଥର କଲୁନ, ସବୁ ଗାଡ଼ି ମାନେ କଲୁନ, ଗାଡ଼ି ମାନେ ସବୁ ଆଉଛନ୍, ଗାଡ଼ି ମାନେ ଇନେ ରଖୁଛନ୍, ବାହାରକେ ବାଥରୁମ୍ ଲାଟ୍ରିନ୍ ଯାଉଛନ୍ତି। ବେଲେ ଲାଟ୍ରିନ୍‌ର କିଛି ସୁବିଧା? କିଛି ସୁବିଧା ନାଇଁ, ଖାଲି ପାଣି ନାଇଁ, କିଛି ନାଇଁ, ଲାଟ୍ରିନ୍‌ରେ ଭାଙ୍ଗି ଭୁଙ୍ଗା କରି ପଡ଼ିଛେ। ସବୁ ଲେଡିଜ୍ ବାଥରୁମ୍ ସବୁ ଲେଖିଛନ୍, ଦେଖଲା ବେଲେ ଭିତରେ କିଛି ନାଇଁ, ପାଣି ନାଇଁ, କିଛି ନାଇଁ। ଚେକିଂ କରି ଆସନ୍ କି ନାଇଁ? ଆସନ୍, କିଛି କେ ଚେକିଂ ନାଇଁ ନା, ଇନେ ବନେଇଛନ୍ ଖାଲି ଶୋ କରବା ଲାଗି ବସ୍ ଷ୍ଟାଣ୍ଡକେ ବନେଇଛନ୍, ଲେକିନ୍ ବସ୍ ଷ୍ଟାଣ୍ଡରେ କିଛି ନାଇଁ। ବୁଝଲେ କି? ବସ୍ ଷ୍ଟାଣ୍ଡ ଭାଙ୍ଗି ପଡଲା, ବସ୍ ଷ୍ଟାଣ୍ଡରେ କିଛି ମରାମତି ନାଇଁ, କିଛି ନାଇଁ, ଖାଲି ପଇସା ନେଇ ଜାନିଛନ୍। ଗୁଟେ ଗାଡ଼ି 70 ଟଙ୍କା ଲେଖା ନେଉଛନ୍, କିଛି କାମ କରବାର୍ ନାଇଁ। ଗାଡ଼ି ବାଲେ ସବ୍ 70 ଟଙ୍କା ଦେଉଛନ୍, ଲେକିନ୍ ପାଣି ଲାଗି ସୁବିଧା ନାଇଁ କି କିଛି ନାଇଁ, ତାଙ୍କୁ ସୁବିଧା କିଛି ନାଇଁ। ଫାର୍ଷ୍ଟ ଗୁଟେ ଜେନେରେଟର ଲାଗବାର କଥା ବସ୍ ଷ୍ଟାଣ୍ଡରେ, ଲାଇଟ୍ ଗଲେ ଲୋକ୍ ଅନ୍ଧାରେ ଝାଡ଼ା କେନ୍ତା ଯିବେ? ସରକାର ଖର୍ଚ୍ଚା କରିକିରି, କୋଟି କୋଟି ଟଙ୍କା ଖର୍ଚ୍ଚା କରି ବସ୍ ଷ୍ଟାଣ୍ଡ ବନାଲେ ଯେ, ବସ୍ ଷ୍ଟାଣ୍ଡରେ ସୁବିଧା କିଛି ନାଇନ। ଯେନ୍ଟା ହେଲେ ଗୁଟେ ଲାଇଟ୍ ପଲେଇ ଗଲେ ଘଣ୍ଟା ଘଣ୍ଟା ଲୋକ୍ ରାତି ଚୁରି ହାରି ହଉଛେ, ମୋବାଇଲ୍ ଚୁରି ହଉଛେ, ପର୍ସ ଚୁରି ହଉଛେ। ତାପରେ ଏକରେ ଗଲା କି ତାପରେ ଗୁଟେ ATM ନାଇନ, ଲୋକ୍ ପଇସା ଲାଗି ହନ୍ତସନ୍ତ ହଉଛନ୍। ଇନ ଭଞ୍ଜାଲେ କାନେ ମିଲବାନି, କିଛି ନାଇଁ, କିଛି ସୁବିଧା ନାଇଁ। ଆଉ ଯେନ୍ଟା ଆମର୍ ପିଇବାର ପାଣି ଅଛେ, ସେ ଭିତରେ କେଞ୍ଚୁଆ ବାହାରୁଛନ୍। ବେଲେ ଫ୍ୟାନ୍ ଟୋଟାଲି। ପିଇବା ପାଣି ନେ ବି ସଫା ସୁତରା କିଛି ନାଇଁ। ଖରା ମାସେ ଫ୍ୟାନ୍ ବନ୍ଦ, ଶୀତ୍ ଦିନେ ଫ୍ୟାନ୍ ଚାଲସି। ଫ୍ୟାନ୍ ଶୀତ୍ ଦିନେ ଚାଲବା, ଗରମ ଦିନେ ନାଇଁ ଚାଲବା। ବେଲେ ପିଇବା ପାଣି ନେ ବି କେଚୁଆ ବାହାରୁଛେ, ବେଲେ କେଡ଼େ ବଡ଼ କଥା କି ସଫା ସୁତରା କିଛି ନାଇଁ ନା, ଖାଲି ମନ ଇଚ୍ଛା କାମ କରବେ, କିଛି ନାଇଁ ହେଇପାରବା ନା। କିଛି ନାଇଁ। ଯେତେ ବି ଦେଖୁଛନ୍, ଇ ଭିଡିଓକୁ ଜ୍ୟାଦା ସେ ଜ୍ୟାଦା ସେୟାର କରନ୍, ଆର୍ ଇ ଜିନିଷଟା ବଲାଙ୍ଗୀରର ପ୍ରଶାସନକେ ପୁରା ପହଞ୍ଚା ଯାଉ, ଆରୁ ଯେତେ ସମସ୍ୟା ଅଛେ ସେ ଜିନିଷର ସମାଧାନ କରାଯାଉ, ଆର୍ ଇମନକେ ତ ଫାଷ୍ଟ ଉଠା ଦଉ, ତାଙ୍କର ଦରମା ଜରୁର ମିଲୁ ବୋଲିକରି ମୁଇଁ ଚାହୁଁଛେ। Thank you. କର୍ମଚାରୀ ଯଦି କାମ୍ ନାଇଁ କରବେ ବେଲେ ସେ ସଫା ସୁତରା କେନ୍ତା ରହେବା? ଆର୍ ଇମାନର୍ ଦ୍ୱାରା ଏତେ ଜିନିଷ୍ ସଫା ସୁତରା ହଉଛେ, ଆର୍ ସେମାନକେ ହିଁ ତମେ ଏନ୍ତି କରବ, ଦରମା ନାଇଁ ଦେବ, ତ ବହୁତ ଦୁଃଖର କଥା କି ପୁରା ପ୍ରଶାସନ ଇନେ ଦାୟୀ ରହେବାର୍ କଥା। ଆର୍ କାଁ ଯେ କି ଇମାନେ ବାର ବାର ଜଣଉଛନ୍, ତାଙ୍କର୍ କାମ୍ କାଜେ ତାଙ୍କେ ପଇସା ମିଲୁଥିଲା, ଏବେ କାମ୍ କରି କରି ବି ସେମାନକେ ପଇସା ନି ମିଲବାର୍, ତ ସେମାନେ ସେଥିର୍ ଗୁନେ ବସିଛନ୍। ତ ମୁଇଁ ପୁରା ପ୍ରଶାସନକେ ଅନୁରୋଧ କରୁଛେ କି ଇମାନର୍ କାମ୍ କରନ୍, ଆର୍ ଇମାନକର୍ ଦରମା ମିଲୁ, ଆର୍ ଇମାନକେ ଚାକିରି ନୁ ବି ନାଇଁ ବାହାର କରାଯାଉ, କାଁ ଯେ କି ଇମାନର୍ ପେଟ୍ ଚଲବା କାଜେ ଇ କାମ୍ କରୁଛନ୍, ତ ଇମାନକେ କାମ୍ ଗୁନେ ରଖା ବି ଯାଉ। ଧନ୍ୟବାଦ।